ହାଏ ଗାଏଜ୍, ଇଟା ଦେଖ, ଆମେ ପଞ୍ଚମପଲ୍ଲୀ ଆସିଛୁଁ। ଆର୍ ତମକେ ମନକେ ମୁଇଁ କହିଥିନି ଆଗର୍ ଭିଡିଓରେ ଯେ ନି କହିଥିନି କେଁ, ଗୁଟେ ଆମର୍ ମରିଯାଇଛେ ବୋଲିକରି। ହେଥିର୍ ଲାଗି ଇଟା ଜିଇଁ ଟିଇଁ ଘିନବାର୍ ଲାଗି ଆମେ ପଞ୍ଚମପଲ୍ଲୀକେ ଆସିଛୁଁ। ସବୁ କିଛି ଘିନି ସାରନୁନ, ଇଛେନ୍ ବର୍ତ୍ତମାନ ବାର୍ ସାମନେ ଆର୍ ପେଟ୍ରୋଲ ପମ୍ପ ସାମନେ ଅଛୁଁ। ବାର୍ କେତେବେଲେ ଖୁଲବା ବୋଲିକରି, ମାନେ 10 ନି ବାଜଲେ ନି ଖୁଲେ ବୋଲିକରି, ହେଥିର୍ ଲାଗି ହେନ ଆମେ ୱେଟିଂରେ ଇଟା ଅଛୁଁ, କେତେବେଲେ ବାର୍ ଖୁଲବା ବୋଲିକରି। ଇଟା ଦେଖ, ଆମର୍ ବାର୍ ନ ଅଛେ, ଇଟା ବାର୍। ଇଛେନ୍ ବର୍ତ୍ତମାନ ସେ ଚାକନା ବାଲେ ବାଇକରେ ଆସିଛନ୍, ଆର୍ ଇଛେନ୍ ବାର୍ ଖୁଲବାର୍ ଲାଗି ଯାଉଛେ, 10, 20, 30 ମିନିଟ୍ ବାର୍ ଖୁଲି ପାରେ ବୋଲିକରି ଜଣା ଯାଉଛେ। ଏ ଦେଖ, ଇଛେନ୍ ଭିତରକେ ଏନୁନୁ, ଏଇଟା ମୋର୍ ମାମୁଟେ, ଏଇଟା ମୋର୍ ସଡ଼ୁଟେ କଥା ହଉଛନ୍ ମୋବାଇଲରେ। ଇଛେନ୍ ଇଟା ବାର୍ ମାଲିକ୍ ଆସିର୍ ବାର୍ ଖୁଲୁଛେ, ଇଟା ଖୁଲବା ଆରୁ ଇଛେନ୍ ଓପନିଂ କରବା ସଟର। ସଟର ଓପନିଂ କଲା, ତାପରେ ଆମେ ଘିନମୁ ଆର୍ ତାପରେ ଘରକେ ଯିବାର ଅଛେ ବୋଲି ଭାବୁଛୁଁ। ଏଟା ମୋର୍ ମାମୁଟେ ଏଟା ଦେଖୁଛନ୍ ମତେ, "କାଁ କରୁଛ ଭଞ୍ଜା?" ବୋଲୁଛନ୍ ଯେ, "ସୁଟିଂ କରୁଛେଁ ହୋ" ବୋଲିକରି କହୁଛେଁ। ଏଇଟା ମୋର୍ ସଡ଼ୁଟେ କଥା ହଉଛନ୍, ଆର୍ ମତେ ଦେଖଲା କିନି ହାଏ କରିଦଉଛନ୍, ଟିକେ ଏଠି ମାରି ଦଉଛନ୍, ଜାନଲ କିନି। ତାପରେ ଏତ୍କି କେନ୍ତା କରମୁ ସଡ଼ୁ ବୋଲେ, ଗୁଟେ ସାଇଡ୍‌ର ଖୁଲା ଆର୍ ଗୁଟେ ସାଇଡ୍‌ର ଖୁଲବାର ଅଛେ। ଇଟା ଦେଖୁଛ କେଁ, ଇଟା ପୁରା ସବ୍ ଯେତେବେଲେ ବାର୍ ଖୋଲିଦେଲା, ମଦୁଆ ମାନେ ତାର୍ ତାର୍ ପୁରା ନର୍ଦା ଡେଗା ହେଇଯାଉଛନ୍। ଇଟା ବାର୍ ଖୁଲି ଯାଇଛେ ଆର୍ କିନି ଉବୁରା ଉବୁରି ହଉଛନ୍। ଆର୍ ଗୁଟେ ଇଟା ମତେ 20 ଟଙ୍କା ମାଗଲେ ଯେ 20 ଟଙ୍କା ଦଉଛେଁ ମୁଇଁ, 20 ଟଙ୍କା ଚିଲର୍ ନି ନେବାର୍ ଲାଗି। ଆରୁ ଇଟା ରହ ରହ ଦେଖୁଛେଁ ମୁଇଁ ନି। ଆର୍ ଇଟା ଦେଖ, ବୁଢ଼ା ମାନେ ଚଏସ୍ ଲଗେଇଛନ୍ ଆର୍ ମାରୁଛନ୍ ପେକ୍ ବନେଇ କରି ଇଟା। ବୁଢ଼ା ମାନେ ଇଟା ପିଉଛନ୍ ଇଟା। ଚେସ୍ ଚେସ୍ କରି କରି ଇଟା ପିଉଛନ୍। ପିଇକରି ଯେତେବେଲେ ନିଶା ହେବାର୍ ହେଲା ବେଲକେ ଦେଖ ଇଟା। ଯୁଡ଼ିକେ ଯୁଡ଼ି, ଯାର୍ ଦୋସ୍ତକେ ସେ ଆସୁଛନ୍। ମୁଇଁ ତ ଏକଲା ଆସିଛେଁ ବଲ ତ। ମୋର୍ ଦୋସ୍ତ ନି ଲାଗି, ସବକେ ଇଟା ଲାଗିଛେ। ଗୁଟେ ଦୁଇ ଲୋକ୍ ଆର୍ ଗୁଟେ ତିନ୍ ଲୋକ୍, ଏନ୍ତା ସାତ୍ ଲୋକ୍ ଅଛନ୍। ଆରୁ ଏନ୍ତା ପିଇକରି ଆସୁଛନ୍ ଇଟା। ଦେଖୁଛ କେଁ? କେନ୍ତା ମଜା କରୁଥିଲା ଆସୁଛନ୍। ଇଆଡ଼େ ଗୁଟେ ସାଇନ୍ ବୋର୍ଡ ଟେ ଦେଖୁଥିବ, ଇଟା ଆନ୍ଧ୍ରାରେ ଅଛେ କିନି। ତାପରେ ପଲେଇ ଆଇଲେ ଆମର୍ ଟିମ୍ ଯେଟା ସେକେଣ୍ଡ ହ୍ୟାଣ୍ଡ କପଡ଼ା ଦୁକାନ ନିକେ, ମାନେ 50 ଟଙ୍କା ଲେଖା ମିଲସି ଫୁଟପାଥ କପଡ଼ା ଦୁକାନ ନିକେ। ଆର୍ ତାପରେ ଇଛେନ୍ ଇଟା ଗୁଟେ ଚପଲ ଦୁକାନ ନିକେ ଆସିଛନ୍। ମୋର୍ ମାମୁ, ମୋର୍ ଦାଦା ଇଟା ମାନେ ଚପଲ ଘିନୁଛନ୍। ଆର୍ ଚପଲ ଇଟା ଘିନୁଛନ୍, 120 ଟଙ୍କା ଦେଇକରି ଚପଲ ସାର୍ ଇଟା ଘିନଲେ। ଆର୍ ମୋର୍ ଦାଦା ହସି ଦଉଛେ, ପାଗ୍‌ଟେ ବାନ୍ଧିଛେ କିନି। ଇଛେନ୍ ହିଟେଇ ଦେବା। ବାସ୍, ଇଛେନ୍ ବଲ୍ ଦେଇଥିଲୁ, ବୋଲଛେ ମୁଇଁ, ହିଟେଇ ଦେଲା। ଇନ ଟୁପି, କ୍ୟାପ୍, ଚପଲ ସବୁ କିଛି ମିଲସି। ଫେର୍ ଇଟା ଅଧେ ବୁଢ଼ା ମାନେ ଅଛନ୍ ତାହେଲେ ସେକେଣ୍ଡ ହ୍ୟାଣ୍ଡ ଦୁକାନ ନ। ଆଉ ଇଟା ସେକେଣ୍ଡ ହ୍ୟାଣ୍ଡ ଦୁକାନ ନ ଇଟା ସେ ସାର୍ଟ ମାନେ ଘିନୁଛନ୍। ସେକେଣ୍ଡ ହ୍ୟାଣ୍ଡ ମିଲସି ବୋଲେ ତ ରଦି ମାଲ୍ ମାନେ 50 ଟଙ୍କା ମିଲସି, ପ୍ୟାଣ୍ଟ, ସାର୍ଟ ଇ ଦୁକାନରେ ଏକା ମିଲସି। ଇଟା ପଞ୍ଚମପଲ୍ଲୀ ଛକ୍, ଇଆଡ଼କେ ଅସୁର ଯିବା ରାସ୍ତା, ଇଆଡ଼କେ ମିର୍ଚେଲ ଯିବା ରାସ୍ତା ନା ଛକ୍ ଜାଗାରେ ଇଟା ବସିଛି ଇଟା। ଦେଖି ପାରୁଥିବ ଇଟା ଭିଉ ଏନର୍‌ଟା। ଆଉ ବହୁତ ବଢ଼ିଆ, ଇନକେ ଆମେ ହର୍ ଟାଇମ୍ ମାର୍କେଟ କରବାର୍ ଲାଗି ଆସିଛୁଁ। ଆରୁ ଇଟା ଦେଖୁଛ, ଏଇଛେନ୍ ଅଉଛୁଁ ନା, ଏଟା ବୁଚକା ମାନେ ଗଠେଇଛନ୍। ଇଟା ମୋର୍ ମାମୁଟେ ଇଟା ମୋର୍ ସାମ୍ନା ପଲେଇ ଆଇଲେନ। "କାଣା ଭଞ୍ଜା, ସୁଟିଂ ଚାଲିଛେ କାଁ?" ବୋଲଛନ୍ ଯେ, "ହଏ ମାମୁ, ଇଟା ପଛଆଡ଼େ ଲୋକ୍ ଟିକେ ଦେଖୁଛେଁ" ବୋଲଛେ। "କେନ୍ କେନ୍ ହଜି ହୁଜା ଗଲେନ କାଁ?" ବୋଲିକରି। ବୋଇଲେ ପିଇଛନ୍ ଛାକେ ଲେଖା କିନି, ବୋଇଲେ କେନ୍ କେନ୍ ଆଡ଼େ ପଲେଇ ଯିବେ। ଫେର୍ ପଛେ ମନକେ ନୁରୁ ନୁରୁ ଲାଗିଛେ ବୋଲୁଛେ। ଇଟା କଥା ହେଇଥିଲା ଆସୁଛନ୍ ଟା। ଦେଖ, ଏଟା ମତେ ଧରେଇ ଦେଇଛନ୍ ବାଲ୍ଟିନ୍, ଚପଲ, ମଶାରୀ, ଆଉ ଏଇଟା ପ୍ୟାଣ୍ଟ ସାର୍ଟ ଜୁନାଟା। ଏଇଟା ଧରେଇ ଦେଇଛେ ମୁଁ ଗୁଟେ ଲୋକଟା। ଆର୍ ଠିକ୍ ଅଛେ, ଆସ ଏନ୍ତା ହେଲେ ବୋଲଛେ, କାଁ କରବ ଆର୍ ତାକେ ଜହ ହେଇଗଲେ। ଏଇଟା ପଲେଇ ଆସିଛୁ ଆମର କାରଖାନାକେ। ଆରୁ ଏଟା ସେ ପଛ୍ ଆଡ଼କେ ଯେନ୍ ନି ଦେଖଲ କେଁ? ଏଇଟା ଏନୁ ଯେନ୍ତା ଏଇଟା ଆମର ଭିଉ, ଆମର ଗୁଡସିର୍ ଭିଉ ଦେଖ, କେନ୍ତା ଘର୍ ମନ୍ଥି ରହେସୁଁ ଯେ। ଇଆଡ଼କେ ହଉଛେ ଆମର୍ ଶାଲୀ ଘର୍, ଇଆଡ଼କେ ହଉଛେ ଆର୍ ଗୁଟେ ଘର୍, ଇଆଡ଼କେ ହଉଛେ ମୋର୍। ତାପରେ ଘରକେ ଆସଲା କି ଏଇଟା ଆମେ ଖୋଉଛୁଁ ଦୁଇ ବାପ। ଏଇଟା ମୋର୍ ପୁଅ ଖୋଉଛେ, ପରୁଆ ଶିକାର ଆରୁ ସିଙ୍ଗାଡ଼ ମାଛ୍ ହେଇଥିଲା। ଏଇଟା ଖାନା ଚାଲିଛେ ଏଇଟା, କାଶନୀତି ପରୁଆ ଶିକାର, ଏଇଟା ସିଙ୍ଗାଡ଼ ମାଛ୍। ବେଲେ ଏନୁ ପରୁଆ ଜଣେ ଆନି ଦେସି କିନି, 150 ଟଙ୍କାକେ ଯୁଡ଼ି ଦେସି। ତାପରେ ଏଇଟା ମୋର୍ ପୁଅ ଖୋଉଛେ, ଆର୍ ଗୁଟେ ମୋର୍ ବଡ଼ ପିଲା ଆଏଲା, ଏଇଟା ମୋର୍ ଦେଖ, ମୁଇଁ ଗାଧବାର୍ ନି ଆର୍ ଦିଛେ ନ କେ ଆଜ୍ ନି ଗାଧେନ ବୋଲଛେ। ପଛେ 4, 5 ବଜେ ଆଡ଼େ, 6 ବଜେ ଆଡ଼େ ଗାଧମି ନ ବୋଲଛେ। ଦେଖୁଛ ଏଇଟା ମାଛ। ଆଉ ଏଛେନ୍ ପରୁଆ ଶିକାର, ପରୁଆ ଶିକାର ଟିକେ ବହୁତ ଟାଇଟ୍ କରୁଛେ। ଆରୁ ଟିକେ ଭଲ୍ ନାଇଁ ଲାଗବାର୍, ବାସି ହେଲାନ କାଲିର୍ ରାନ୍ଧଲାଟା କିନି। ଆର୍ ଏଇଟା ଦେଖ, ଆମର ଏ ବସିଛେ, ମୋର୍ ମାମୁଁ ମାନେ ଅଛନ୍। ଇଟା ଦେଖ, ମୋର୍ ଦଦା ଗୁଟେ, କେନ୍ତା ଇଟା ଭିଡିଓ ଇଟା କହି ଦଉଛେ ମୁଇଁ। ଇଟା ମୋର୍ ମାମୁଁଟେ, ଟିକେ ଫ୍ଲାଟ୍ ହେଇଯାଇଛନ୍, ଟିକେ ମାନେ ହଲା ଝୁଲା ହେଇଯାଉଛନ୍। ଆମର୍ ଗୁଟେ ମରି ଯାଇଛେ ବୋଲେ ସବୁ କପଡ଼ା ଲତା ଇଟା ଉଛେଇ ଦେଇକରି, ସାଫ୍ କରି କରି ଇଟା ସବୁ ଯାକ ଟିକେ ପିଆ ଖିଆରେ ରୁଗର୍ ଅଛନ୍। ଦେଖ, ଇଟା ଆମର୍ ସାହି ଆର୍ ଗଲି ଏ, ହେଟା ମୋର୍ ଦଦା ଗୁଟେ ଏ, ଆର୍ ଏଟା ଯେନ୍ ଭାଷଣ ଦଉଛନ୍ ମୋର୍ ମାମୁଁଟେ। ଇମାନଙ୍କର ଇଟା ଚାଲିଛେ ପୁରା। ଯେନ୍ତେ କପଡ଼ା ଲତା ସାଫ୍ କରଛନ୍ ଜଣେ ମରି ଯିବାରୁ, ଆର୍ ଜଣେ ମରି ଯିବାରୁ ଏତେ ଖୁସି ନି, ହେଲା କି ନି? ଆର୍ ଦେଖ, ଇଟା ସବୁ ଆମର୍ ଷ୍ଟାଫ୍ ଏନ, ଆର୍ ବି ଅଛନ୍, 45ଟା ଲୋକ୍ ଅଛୁଁ, ଖାଲି ଗୁଟେ କାଷ୍ଟ ଗୁଟେ ଇଟା। ଇଟା ଗୁଟେକେ ଧରା ନି ଦେଇଛେ, ସେ ଖଉଥିଲା ଅଧା, ନି ବି ଉଚି ପାରବାର୍। ତାର୍ କନିଆ ସେ କେଚର୍ କେଚର୍ ହେବାରୁ ତାକେ ଧରି ନେଇଛୁଁ। ଇଟା ମୋର୍ ଦଦା। ଆମର୍ ଚ୍ୟାନେଲ୍ ଭଲ୍ ଲାଗଲା ବେଲେକେ ଲାଇକ୍ ଗୁଟେ, ସବସ୍କ୍ରାଇବ୍ ଗୁଟେ କରବ, ଆରୁ ସେୟାର ଗୁଟେ କରବ। ଜୟ ଶ୍ରୀ କୃଷ୍ଣା, ରାଧେ ରାଧେ।